ଜୁହାର, ଜୟ ମା ସମଲେଇ। ୟୁଟ୍ୟୁବ୍ ଚ୍ୟାନେଲ୍ ଦୁଇ ପଦ ସମ୍ବଲପୁରୀକେ ସ୍ୱାଗତ କରୁଛେଁ ମୁଇଁ ପଙ୍କଜ କୁମାର ସାହୁ। ଆଉ ଯେନ୍ତାକି ଆପଣ ସଭେମାନେ ଜାନିଛନ୍ ଯେ ଅଷାଢ଼ ପୁନି ଯାଇକିରି ଇଟା ଶ୍ରାବଣ ଢୁକଲା। ଆଉ ଶ୍ରାବଣ ମାସେ ଆମର୍ କାଉଡ଼ିଆ ଭାଇମାନେ ବୋଲବମ୍ ଯାଏସନ୍। ଆଉ ସେ ବୋଲବମ୍ ଯିବାର୍ ଉପରେ, କାଉଡ଼ିଆ ଭାଇମାନଙ୍କର ଉପରେ ମୁଇଁ ଗୁଟେ ସୁନ୍ଦର କବିତା ଲେଖବାର୍ ଚେଷ୍ଟା କରିଛେଁ। ଆଉ କବିତାର ଶୀର୍ଷକ ହଉଛେ ପୁନିର୍ ଆର ଦିନେ ଶ୍ରାବଣ ମହକେ। ତ ଆସୁନ୍ ଶୁନମା କବିତା ପୁନିର୍ ଆର ଦିନେ ଶ୍ରାବଣ ମହକେ। ବର୍ଷେ ହେଲାନ ଜୁଗିଛନ୍ ଯାହାକେ, ବର୍ଷେ ହେଲାନ ଜୁଗିଛନ୍ ଯାହାକେ, ପୁନିର୍ ଆର ଦିନେ ଶ୍ରାବଣ ମହକେ। ଆଏଲା ବଏଲେ ରେ ଶ୍ରାବଣ ମାସ୍, ଆଏଲା ବଏଲେ ରେ ଶ୍ରାବଣ ମାସ୍, ଆର୍ ନିଖନ୍ ମାର୍ଚ୍ଚ ମାସ୍। ସାଜବେ ତାକର୍ କାବର୍ ଭାର୍, ସାଜବେ ତାକର୍ କାବର୍ ଭାର୍, ମନ୍ କହୁଥିବା ସମାର୍ ସମାର୍। ଦାଢ଼ି ମେଛା ଯେ କେତନି କେତେ, ଦାଢ଼ି ମେଛା ଯେ କେତନି କେତେ, ବଢ଼େଇ ଦେଇଥିବେ ହାତେ ହାତେ। ମନ୍ ଯାଉଥିବା ଉସତେ ଭରି, ମନ୍ ଯାଉଥିବା ଉସତେ ଭରି, ବାହାରି ପଡ଼ବେ କାବର୍ ଧରି। ଗୁଡ଼େ ନିଥାଏ ଚପଲ ଜୁତା, ଗୁଡ଼େ ନିଥାଏ ଚପଲ ଜୁତା, କପାଲେ ଝକ୍ସି ଚନ୍ଦନ ଚିତା। ଫୁକି ଆନୁଥିବେ ବାବାର ଚିଲମ୍, ଫୁକି ଆନୁଥିବେ ବାବାର ଚିଲମ୍, ଚାରିଦିଗେ ଶୁଭେ ଭୋଲେ ବମ୍ ବମ୍। ଚାଲି ଚାଲି ଯିବେ କୋସ୍ କୋସ୍ ବାଟ୍, ଚାଲି ଚାଲି ଯିବେ କୋସ୍ କୋସ୍ ବାଟ୍, ବାଟେ ଭଜନ ଆର୍ କୀର୍ତ୍ତନର୍ ନାଟ୍। ଅଧା ରାଏତ୍ ନୁ ଲାଗବେ ଲାଇନ୍, ଅଧା ରାଏତ୍ ନୁ ଲାଗବେ ଲାଇନ୍, ଝୁଲଝୁଲୁ ନୁ ଢାଲବେ ପାଏନ୍। ଦୁଧରା ଫୁଲ୍ ସାଙ୍ଗେ ଚଢ଼ାବେ ବେଲପତର୍, ଦୁଧରା ଫୁଲ୍ ସାଙ୍ଗେ ଚଢ଼ାବେ ବେଲପତର୍, ବାବା ଦେବେ ବୋଲି ମାଗଲା ବର୍। ଭକ୍ତିର୍ ଭାବେ ପୂଜା ସାରି କାଉଡ଼ିଆ ଆଏବେ ଘରକେ ଫିରି। ଯଦି ଆପଣମାନଙ୍କୁ ମୋର୍ ଇ କବିତାଟା ଯଦି ଭଲ୍ ଲାଗଲା ବେଲେ ଇ ଭିଡ଼ିଓକେ ଆମର୍ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ ଚ୍ୟାନେଲ୍କେ ଆଉ ବେଲ୍ ଆଇକନ୍ ପ୍ରେସ୍ କରବାଟା ବିଲକୁଲ ବି ନି ଭୁଲବେ। ଧନ୍ୟବାଦ।